ଆରେ ହଲିଆ, ସେ ଉପର ବେଡ଼ା ତି ଜନ୍ଦ୍ରା ଲଗେଇଛୁ, ସେଟା ଶୁଖି ଗଲା ଅଛି। ଯା, ପେନ୍ ଥେଲା ଅଛି, ମୁଇଁ ମୋଟର ଷ୍ଟାର୍ଟ କରସି। ହଉ। କେନ୍ ଲା ଗୋଟେ ପେନ୍ ଖେଲା ଅଛି, ସବୁବେଲେ ଦେଖ, ଇ କାମ କର, ହେ କାମ କର ବୋଲସି। ଏବେ ମୋଟର ଚଲେଇ ଦେଇଛେ, କେନ୍ତା କରିବି କାମ କରସି, ଯାସି ତ ମୁଇଁ। ଓଇ, ଓଇ, ଖେଇଦେଲୁ ରେ ବେଟା। ଇଟା ପେନ୍ ଖେଲା ବୋଇଲେ କାଁ କରୁଛେ? ଆରେ, ଇହାକେ ପେନ୍ ଖେଲା ବୋଲି କହିଲା କେ ଆସଲା ଆର୍ ଗାଧୁଛେ। ଇଟା ଶୁଖି ଯାଇଛେ ଯେ ପେନ୍ ଖେଲା ବୋଲି ପଠାଲି ଯେ ଆସଲୁ ଆର୍ ଗାଧୁଛୁ। ମୋର୍ ଗେନ୍ଦା, ମୁଇଁ ତମର ପେନ୍ ନି ଖେଲେ। अबे बेटा, मौज कर दी, हाँ, मौज कर दी।